Hello everyone, welcome to our channel Maths Beginning. ଆମର ସିରିଜ ଚାଲିଥିଲା PYQ, ଯେନ୍ଟା 2025ର ଆମେ କରୁଥିନା। ତ ଆସୁନ୍ ଆମେ କ୍ୱେଶ୍ଚିନ୍ କର୍ମା। ଏଟା ବହୁତ ବଢ଼ିଆ କ୍ୱେଶ୍ଚିନ୍ ହେ, ଭଲସେ ଧ୍ୟାନ ଦେବେ। ଯଦି x ଓ y ଦୁଇଟି ଯମଜ ମୌଳିକ ସଂଖ୍ୟା, ଏଟା ଧ୍ୟାନ ଦେବେ, ଯମଜ ମୌଳିକ ସଂଖ୍ୟା, ମୌଳିକ ସଂଖ୍ୟା ନାଇଁ କହି, ଯମଜ ମୌଳିକ ସଂଖ୍ୟା କହିଛେ, ତେବେ ସେମାନଙ୍କର ହାରାହାରି କେତେ? ଦେଖ, ଯମଜ ମୌଳିକ ସଂଖ୍ୟା ବେଲେ କାଣା? ଦୁଇଟା ମୌଳିକ ସଂଖ୍ୟା ମଧ୍ୟରେ ବ୍ୟବଧାନ ବା ପାର୍ଥକ୍ୟ ସବୁବେଲେ 2 ରହେସି, ସେଟାକେ କହେସନ୍ ଯମଜ ମୌଳିକ। ଯେନ୍ତା କି ଆମେ ଏକ୍ଜାମ୍ପଲ୍ ଦେଇ ପାରମା, ଭାବିନନ୍ x ଆଉ y, 3 ଆଉ 5, ଇ ଦୁଇଟା ଯମଜ ମୌଳିକ ସଂଖ୍ୟା ହେବେ କି ନି ହେବେ, କେନ୍ତାରେ ଜାନମା? ଇମାନଙ୍କର ବ୍ୟବଧାନ ଦେଖମା, 2। ହେନ୍ତା ଆମେ ଆଉ ବି ନେଇ ପାରମା, x ଆଉ y ନେନା ବେଲେ ଇନେ ଯେନ୍ତା କି 11 ଆଉ 13, ଦୁଇଟା ମୌଳିକ ସଂଖ୍ୟା ହେବାର କଥା, ଆଉ ଇମାନଙ୍କର ବ୍ୟବଧାନ 2 ରହେବାର କଥା, ତାପରେ ଯାଇକରି ଏମାନେ ଯମଜ ମୌଳିକ ସଂଖ୍ୟା ହେବେ। ତ ଦେଖମା x ଆରୁ y। ତ ଇନୁ ଆମେ କାଣା ପାଇ ପାରମା? y ଯଦି ବଡ଼ ହେଲା, ତ ଆମେ କାଣା ପାଇ ପାରମା? y ଯଦି ବଡ଼ ହେଲା, y minus x ସମାନ 2 ପାଏମା, ଯେହେତୁ ଇମାନଙ୍କର ବ୍ୟବଧାନ କେତେ? 2। ମାଇନସ୍ କର୍ମା, ଅନ୍ତର ନା। ତାପରେ ଯଦି ଆମେ y ବାହାର କରି ପାରମା ଇନୁ, ତ x ଆଡ଼କେ ପଲେଇ ଯିବା ବେଲେ ପ୍ଲସ୍ ହେଇଯିବା, ଆଉ 2 ତ ଅଲରେଡ଼ି ଅଛି ଏକା, ତ x plus 2, ଇନେ y ପାଇଗଲା। ଇହାଦେ ଆମେ ବାହାର କର୍ମା, କାଣା ମାଗିଛେ ଆମେ? ସେମାନଙ୍କର ହାରାହାରି, x ଓ y ର ହାରାହାରି ବାହାର କର୍ମା। ହାରାହାରି, x ଆର୍ y ର ହାରାହାରି ବାହାର କର୍ମା। ଯେତେଟା ସଂଖ୍ୟା ଦେଇଥିବା ସେଟାର ହାରାହାରି, x plus y। ଭାବିନୁନ୍ x ଗୁଟେ ସଂଖ୍ୟା, y ଗୁଟେ ସଂଖ୍ୟା, ଇ ଦୁଇଟାକେ ଯୋଗ କରାଯାଏସି, ଯେତେଟା ସଂଖ୍ୟା ଦେଇଥିବା ଇନେ ଡିଭାଇଡ୍ କରାଯିବା। ଇନେ ଦୁଇଟା ସଂଖ୍ୟା ଦେଇଛେ ବେଲେ 2ରେ ଡିଭାଇଡ୍ କର୍ମା, ତିନିଟା ସଂଖ୍ୟାର ହାରାହାରି ମାଗିଛେ ବେଲେ 3ରେ ଡିଭାଇଡ୍ କର୍ମା, ପାଞ୍ଚଟା ମାଗିଛେ ବେଲେ 5ରେ ଡିଭାଇଡ୍ କର୍ମା। ବୁଝିପାରିଲେ? ହରଣ କର୍ମା। ତ ଏଇଟା ବାହାରି ଯିବା ଆମର ହାରାହାରି। ଯେ ଇନେ ଦେଖୁନ୍, x plus y, y ଜାଗାରେ ଆମେ ଏଇଟା ଲେଖିପାରମା କେଁ? y ଜାଗାରେ x plus 2 ଲେଖିପାରମା କେଁ? ବିଲକୁଲ ଲେଖିପାରମା, ଯେହେତୁ y ସମାନ x plus 2 ହେ। ତ ଇନେ x କେ x ଲେଖନା, y ଜାଗାରେ ଆମେ ଲେଖମା x plus 2, x plus 2 by 2। ଦେଖୁନ୍, ଦୁଇଟା x ଅଛେ ବେଲେ 2x ହେବେ, ଆଉ ଏଇଟା ପ୍ଲସ୍ 2 ଡିଭାଇଡେଡ୍ ବାଇ 2। ଏଇଟା ଯଦି ଆଗକେ କର୍ମା, ମୁଇଁ ଏନୁ ଭାବିନୁନ୍ 2 କମନ୍ ନେଇଯାତି। କାଣା ନେଇଯାତି? ଦୁଇଟା କମନ୍ ନେଇଯାତି ବେଲେ କାଣା ବଞ୍ଚତା? x ଇନେ ବଞ୍ଚତା, ଆଉ ଇନେ 2 କମନ୍ ନେଇଛେଁ ବେଲେ 2 ଏକ 2, 1 ବଞ୍ଚତା। ଆଉ ତଲେ ଡିଭାଇଡେଡ୍ ବାଇ 2। ଇନେ ଦେଖୁନ୍, 2 2 ଯଦି କଟି ଯିବେ ବେଲେ କାଣା ବଞ୍ଚବା? x plus 1। ତ x plus 1 କେନେ ଅଛେ? ଅପସନ୍ C ରେ ଅଛେ ଆମର ଆନ୍ସର। ଆସୁନ୍ 2025ର OAV ର ଗୁଟେ ଶାନଦାର କ୍ୱେଶ୍ଚନ୍, ଯେନ୍ଟା କି ବହୁତ ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ୍। ଦେଖୁନ୍, ଗୋଟିଏ ଆୟତାକାର କ୍ଷେତ୍ରର ଦୈର୍ଘ୍ୟ ଓ ପ୍ରସ୍ଥ ଦେଇଛେ 20 ମିଟର ଓ 10 ମିଟର। ଏଟା ଗୁଟେ ଆୟତାକାର କ୍ଷେତ୍ର ହେ, ଏଟାର ଦୈର୍ଘ୍ୟ ହଉଛେ 20 ମିଟର ଆଉ ପ୍ରସ୍ଥ ହଉଛେ 10 ମିଟର। କ୍ଷେତ୍ରର ଚାରି ଧାରକୁ ଲାଗି 5 ମିଟର ପ୍ରସ୍ଥ ବିଶିଷ୍ଟ ଏକ ରାସ୍ତା ଅଛେ। ଇ ଯେନ୍ କ୍ଷେତ୍ର ଅଛେ, ଇଟା ଆୟତାକାର କ୍ଷେତ୍ର, ଇଟାକେ ଲାଗି କରି ଯେନ୍ ଅଛେ ଇଟା, ଇନୁ ଏତେ ଦୂର ତକ୍ ଇଟା 5 ମିଟର ଗୁଟେ ରାସ୍ତାଟେ ଅଛେ ଚଉଡ଼ା। 5 ମିଟର କାଣା ଅଛେ? ଗୁଟେ ରାସ୍ତାଟେ ଅଛେ ଇଟା। ବୁଝିପାରିଲେ କଥାଟା? ତ ଇନେ ଆମକେ ବାହାର କରାଅଛେ ଅଛି ରାସ୍ତାର କ୍ଷେତ୍ରଫଳ କେତେ। କାଣା ବାହାର କରମା ଆମେ? ରାସ୍ତାର କ୍ଷେତ୍ରଫଳ। ଯଦି ପୁରା ଏଡ଼ିକିଟା ଇ ଆୟତଚିତ୍ର ଭାବିନିଅନ୍, ଇତାର ନାଁ ଦେଇଦେନା E, F, G, H। ଏଟା ଗୁଟେ ଆୟତଚିତ୍ର, ଆଉ ଇ ଛୋଟ ଯେନ୍ ଆମର ଆୟତାକାର କ୍ଷେତ୍ର ଦେଇଛେ A, B, C, D, ଇତାର ନାଁ ଦେଇଦେନା A, B, C, D। ତ ଆମେ କାଁ କରମା, ଇ ବଡ଼ ଆୟତାକାର ଚିତ୍ରରୁ A, B, C, D ଛୋଟ ଆୟତାକାର ଚିତ୍ର ଯଦି କାଟିଦେମା ବୋଲେ ଆମକେ ଇ ଖାଲି ରାସ୍ତାଟା ଆମକେ ମିଲିଯିବା, ଯେନ୍ଟା 5 ମିଟରର ଅଛେ ସେ ରାସ୍ତାଟା। ତ ଆମେ କେନ୍ତା ବାହାର କରମା ପହଲା? ଦେଖ, ପହଲା ଆମେ ଇ ଛୋଟ ଆୟତାକାର ଚିତ୍ରର କ୍ଷେତ୍ରଫଳ ବାହାର କରମା। ଆପଣମାନେ ତ ସବେ ଜାଣିଥିବେ କ୍ଷେତ୍ରଫଳର ସୂତ୍ର କାଣା? ଦୈର୍ଘ୍ୟ ଗୁଣନ ପ୍ରସ୍ଥ। ଦୈର୍ଘ୍ୟ ଗୁଣନ ପ୍ରସ୍ଥ ଜାଣିଛନ୍ ଆପଣମାନେ? ଆୟତାକାର ଚିତ୍ରର କ୍ଷେତ୍ରଫଳର ସୂତ୍ର ହଉଛେ ଦୈର୍ଘ୍ୟ ଗୁଣନ ପ୍ରସ୍ଥ। ତ ଦେଖୁନ୍, ଇନେ ଅଲରେଡ଼ି ଦେଇଛେ ଆମକେ, ଏ ଛୋଟ ଆୟତାକାର ଚିତ୍ର ABCD ର ଦେଇଛେ। 20 ମିଟର ଦୈର୍ଘ୍ୟ, ତ 20 ମିଟର ଲେଖବେ, ଗୁଣନ ପ୍ରସ୍ଥ କେତେ ଦେଇଛେ? 10 ମିଟର, ଇନେ 10 ମିଟର ଲେଖବେ। ଆଉ ଏଟାକେ ଗୁଣନ କର୍ମା, 20 ଇଣ୍ଟୁ 10। ଏଟାକେ ଦେଖୁନ୍, 2 ଏକ 2 କରୁନ୍, କେତେଟା ଶୂନ ଅଛେ? ଦୁଇଟା, ବେସ୍ ବସେଇ ଦଉନ୍, 200 ବର୍ଗ ମିଟର। ଆଉ ଏଇଟା ଇତାର ଏକକ ହଉଛେ, ଯେତେବେଲେ ଆୟତଚିତ୍ରର କିଛି ବି ଜିନିଷ ଆମେ ମାପବାର ଅଛି, ବର୍ଗ ଏକକ ବର୍ଗ ମିଟରରେ ମପା ଯାଏସି, ବୁଝିପାରିଲେ? ତ ଆମେ ବାହାର କରନା ଏଇଟା ABCD, ଇ ଆୟତାକାର, ଇ ମଝାର ଛୋଟଟା, ଇ ଆୟତାକାର ଚିତ୍ରର କ୍ଷେତ୍ରଫଳ ଆମେ ବାହାର କରନା 200 ବର୍ଗ ମିଟର। ଇହାଦେ ଆମେ କାଁ କର୍ମା, ଆମେ ଟ୍ରାଏ କର୍ମା ଇ ବଡ଼ଟା ବାହାର କରବାର୍ ଲାଗି। ଆମେ ବଡ଼ଟା ଆୟତାକାର ଚିତ୍ରର ଦୈର୍ଘ୍ୟ ବାହାର କର୍ମା ଆଉ ପ୍ରସ୍ଥ ବାହାର କର୍ମା। ତାପରେ ସିନା ଆମେ ଇ ବଡ଼ଟାରୁ ଛୋଟଟାକେ ମାଇନସ୍ କରିଦେମା ବେଲେ ଆମେ ରାସ୍ତା ପାଇଯିମା। ବୁଝିପାରିଲେ କି ନାଇଁ? ତ ଚାଲୁନ୍ ଆମେ ଇତାର ଆମେ କାଁ କର୍ମା, ପହଲା ଦୈର୍ଘ୍ୟ ବାହାର କରୁ। EFGH ଚିତ୍ରର ଦୈର୍ଘ୍ୟ, EFGH ଚିତ୍ରର ଦୈର୍ଘ୍ୟ। ଦେଖୁନ୍, ଇନେ କେତେ ଅଛେ ଇଟା? AB ଅଛେ ଇଟା। ଯଦି ଇଟା ଏନ୍ତା ଆଗକେ ବଢ଼ି ଯାଇଥିତା, ଇଟା ଏନ୍ତା ଆଗକେ ଇଟା ବଢ଼ିଥିତା, ଆଉ ଇ ତ କହିଛେ 5 ମିଟର ବୋଲଛେ, ତ ଇନେ 5 ମିଟର। ଇଟା ବି ଯଦି ଆଗକେ ବଢ଼ି ଯାଇଥିତା, ଏନ୍ତା କରି ମିଶି ଯାଇଥିତା, ଇଟା ବି 5 ମିଟର ବେଲେ ତାର ଅର୍ଥ ଇଟା ଗୁଲା ଗୁଲା ଯେନ୍ ଇଟା ଅଛେ, ଇ ଗାରଟା, ଇତାର ସାଥେ ସମ ଅଛେ କି ନି, ସମାନ୍ତର ଅଛେ କି ନାଇଁ ନ? ଇଟା 5 ମିଟର ଖାଲି ଆଗକେ ବଢ଼ିଛେ, ଇଟା 5 ମିଟର ଆଗକେ ବଢ଼ିଛେ, ତ ଇତାର ସାଙ୍ଗେ ସମାନ ହେଇଥିତା କି ନି ହେଇଥାଏ? ବିଲକୁଲ ହେଇଥିତା। ତ ଇନେ କାଁ କର୍ମା ଆମେ, AB ବାହୁ ପ୍ଲସ୍ ଇନେ 5 ମିଟର ମିଶୁଛେ, ଇନେ 5 ମିଟର, ଡାଇରେକ୍ଟ 10 ମିଟର ବି କରି ପାରଥିନି, କିନ୍ତୁ ଆପଣମାନକେ ବୁଝାବାର ଅଛେ, 5 ମିଟର ଯେହେତୁ ରାସ୍ତାର ଇଟା ଦେଇଛେ, ଗୁଣନ ଆମକେ 2 କର୍ମା, ଯେହେତୁ 5 ଦୁଇ ଥର ଆସୁଛେ। ବୁଝିପାରିଲେ? ତ ଇଟା ଆମର ବାହାରି ଯିବା କାଣା? ଦୈର୍ଘ୍ୟ ବାହାରି ଯିବା। କାହାର? EFGH ଚିତ୍ରର ଦୈର୍ଘ୍ୟ। ତ ଦେଖୁନ୍, AB କେତେ ଅଛେ? ଆପଣମାନେ ଜାଣିଛନ୍ A ରୁ B କେ କେତେ ସେମି ଦେଇଛେ? କେତେ ସେମି, ସରି, 20 ମିଟର ଦେଇଛେ, ଦେଇଦେଲା, ଠିକ୍ ଅଛେ। ତାପରେ ପ୍ଲସ୍ 5 ଦୁଣେ 10, 10 ମିଟର। ତ ଆମେ ପହଲା ଦୈର୍ଘ୍ୟ ପାଇଗନା 20 ମିଟର ଆର୍ 10 ମିଟର ମିଶିକରି 30 ମିଟର। ଇ ବଡ଼ ଚିତ୍ରର, EFGH ଚିତ୍ରର ଆମେ ପାଇଗନା କେତେ? ଦୈର୍ଘ୍ୟ 30 ମିଟର। ସେନ୍ତା ଆମେ ସେମ୍ ଇଟା ବାହାର କର୍ମା ତାର ପ୍ରସ୍ଥ। କେନ୍ ଚିତ୍ରର? ଇଟା ଏକା ସେମ୍ EFGF ଚିତ୍ରର ଇହାଦେ ପ୍ରସ୍ଥ ବାହାର କରିଦେମା। ଦୈର୍ଘ୍ୟ ପ୍ରସ୍ଥ ଜାନମା ବେଲେ ସିନା କ୍ଷେତ୍ରଫଳ ବାହାର କର୍ମା, ଆର୍ ଇ ବଡ଼ କ୍ଷେତ୍ରଫଳରୁ ଛୋଟ ଚିତ୍ରର କ୍ଷେତ୍ରଫଳ କାଟିଦେମା ବେଲେ ଖାଲି ରାସ୍ତା ବାହାରି ଯିବା ସେମ୍। ତ ଦେଖୁନ୍, ଇତାର ବି ହେନ୍ତା ସେମ୍ ବାହାର କର୍ମା। ଇତାର କାଣା ବାହାର କର୍ମା ଯେ ଇହାଦେ? ପ୍ରସ୍ଥ। ପ୍ରସ୍ଥ ବେଲେ ଇଟା ଦେଖ, ଇଟାକେ ଆମେ ବଢ଼ାମା, ଇଟାକେ ହେନ୍ତା ସେମ୍ ବଢ଼ାମା। ତ ଇଟା ବି ତ ଏନ୍ତା ହେବା 5-5 ମିଟର ହିସାବେ, ଯେହେତୁ ରାସ୍ତା 5-5 ମିଟର ହିସାବେ ଅଛେ। ତ ଦେଖୁନ୍, ଏତ୍କି ଖାଲି AD କେ ଦେଖୁନ୍, A ରୁ D କେ, A ରୁ D କେ କେତେ? 10 ମିଟର ଦେଇଛେ। ଇଆଡ଼େ 5, ସିଆଡ଼େ 5, ସେମ୍ ଏକା। ଇଟା ଯେନ୍ତା ଆମେ ବାହାର କରନା ଦୈର୍ଘ୍ୟ ସେମ୍ ଏକା 5 ଗୁଣନ 2, ଇଆଡ଼େ ବି 5 ଅଛେ ମିଟର, ଇଆଡ଼େ ବି 5 ମିଟର ଅଛେ, ସେମ୍। ହେଥିର୍ ଲାଗି 5 ମିଟର ଗୁଣନ 2 କରନି, ଦୁଇ ଥର ଯେହେତୁ ଅଛେ। AD କେତେ ଦେଇଛେ? ପ୍ରସ୍ଥ ଅଲରେଡ଼ି ଦେଇଥିଲା ସେ ଛୋଟଟା, ଛୋଟ ଚିତ୍ରର ପ୍ରସ୍ଥ ଦେଇଛେ 10 ମିଟର, 5 ଦୁଣେ 10 ମିଟର। ତ ଇତାର ବି ଆମେ ପାଇଗନା କାଣା? ପ୍ରସ୍ଥ, ଯେନ୍ଟା କି ପାଇଗନା ଆମେ 10 ଆର୍ 10, 20 ମିଟର। ବେସ୍, ଇହାଦେ ଆମେ ବାହାର କରି ପାରମା ରାସ୍ତା। ଯଦି ଆମକେ ରାସ୍ତା ବାହାର କରବାର ଅଛେ, ତ ଆମେ କାଁ କର୍ମା? ଇ ରାସ୍ତା ବାହାର କରବାର ଅଛେ ବେଲେ ବଡ଼ ଚିତ୍ର କାଣା? EFGH। ଇତାର କ୍ଷେତ୍ରଫଳରୁ ବଡ଼ ଚିତ୍ରର କ୍ଷେତ୍ରଫଳରୁ ଆମକେ ଛୋଟ ଚିତ୍ରର କ୍ଷେତ୍ରଫଳକେ ବିଯୋଗ କରିଦେମା। ଛୋଟ ଚିତ୍ରର କ୍ଷେତ୍ରଫଳ ଯେନ୍ତା କି ABCD, ଇଟା ହଉଛେ ତାର କ୍ଷେତ୍ରଫଳ। ବେସ୍, ଆମେ ଅଲରେଡ଼ି ଦେଖମା କ୍ଷେତ୍ରଫଳ। କ୍ଷେତ୍ରଫଳ। ତ ପହଲା ଆପଣମାନେ ଇନା ଧ୍ୟାନ ଦେବେ ଯେ EFGH ର କ୍ଷେତ୍ରଫଳ ଆମେ ନି ବାହାର କରବା, ତ ପହଲା ଇତାର ବାହାର କରିଦଉଁ। EFGH ର କ୍ଷେତ୍ରଫଳ, EFGH କ୍ଷେତ୍ରଫଳ ସମାନ ରହେବା, ଯେହେତୁ ଇଟା ବି ଆୟତ ଚିତ୍ର ହେ, ତ ଇଟା ବି ଦୈର୍ଘ୍ୟ ଗୁଣନ ପ୍ରସ୍ଥ ରହେବା। ଜାଗା ନେନ ତ ମୁଇଁ ଇନା ଡାଇରେକ୍ଟ କରିଦଉଛେଁ। ତ ଦୈର୍ଘ୍ୟ କେତେ ଅଛେ? 30 ମିଟର। ପ୍ରସ୍ଥ କେତେ ଅଛେ? 20 ମିଟର। ତ ଇଟା କେତେ ହେଇଯିବା? 3 ଦୁଣେ 6, ଦୁଇଟା ଶୂନ ଅଛେ, ବସେଇ ଦଉନ୍, 600 ବର୍ଗ ମିଟର ହେଇଯିବା। ତ ଦେଖୁନ୍, ଇନେ EFGH ର କ୍ଷେତ୍ରଫଳ ବାହାରିଗଲା 600 ବର୍ଗ ମିଟର। ତ EFGH ସବକର୍ନୁ ବଡ଼ ହେ, ଇ ଦୁଇଟା ଆୟତ ଚିତ୍ର ଭିତରେ ବେଲେ ଇ ବଡ଼ ହେ, ସେଥିର୍ଲାଗି କେତେ ବାହାରଲା ଏତେ? 600 ବର୍ଗ ମିଟର ରୁ ଆମେ ମାଇନସ୍ କରିଦେମା କାଣା? ABCD ର କ୍ଷେତ୍ରଫଳ। ABCD ର କ୍ଷେତ୍ରଫଳ କେତେ? 200 ବର୍ଗ ମିଟର, 200 ବର୍ଗ ମିଟର। ବେସ୍, ଆପଣମାନଙ୍କର ଉତ୍ତର ରେଡ଼ି ହେଇଗଲା। 600 ରୁ 200 କାଟିଦେମା ବେଲେ 400, 400 ବର୍ଗ ମିଟର। ବୋଲେ ତାର ଅର୍ଥ ଏଇ ଯେନ୍ ରାସ୍ତା ଅଛେ, ଯେନ୍ ଏଇ ରାସ୍ତା ଅଛେ ଖାଲି, ଇ ରାସ୍ତାର କ୍ଷେତ୍ରଫଳ କେତେ ହେବା? ଇ ରାସ୍ତା, ଇଟା ଦେଖୁନ୍, ଏତେ ଦୂର ତକ୍ ଇଟା ରାସ୍ତା, ମାନେ ଯେନ୍ ବ୍ଲୁ ବ୍ଲୁ ରେ ନା ଡଟ୍ କରିଛେ ଆମେ, ଇଟା ହଉଛେ ତାର ରାସ୍ତା। ବୋଲେ ଇ ବଡ଼ ଚିତ୍ରର କ୍ଷେତ୍ରଫଳକେ ଛାଡ଼ି ଦଉନ୍, ଯେହେତୁ ଇତାନୁ ଆମେ ଇ ଛୋଟଟା କାଟିଦେମା, ବୋଲେ ଖାଲି ରାସ୍ତା ବାହାରି ଯିବା। ରାସ୍ତାର କ୍ଷେତ୍ରଫଳ କେତେ ପାଏମା? 400 ବର୍ଗ ମିଟର। ବୁଝିପାରିଲେ? ତ ରାସ୍ତାର କ୍ଷେତ୍ରଫଳ ହେଇଗଲା 400 ବର୍ଗ ମିଟର, ଯେନ୍ଟା କି ଅପସନ୍ C ରେ ଅଛେ ଆମର ଆନ୍ସର।